ସାଗର, ନୀଲ ସାଗର, ନୀଲ ସାଗର। ଭାଇ ଆସ୍ଲା ଦିନୁ ସମସ୍ତଙ୍କର ଜୁବାନ ଆଉ ଦିଲରେ ବସିଛନ୍। ଆସି ଯାଇଛେ ପାୟଲିଆ ଗୀତର ଫାଷ୍ଟ ଲୁକ୍। ଆସୁନ୍ ଜାନମା ତାର ବାବଦେ। ଭିଡିଓଟାକେ ମୂଲ କରବାର ଆଗରୁ ଆପଣମାନକେ ଗୁଟେ ଅନୁରୋଧ, ଆପଣମାନେ ଭିଡିଓଟାକେ ଲାଷ୍ଟ ତକ ଦେଖୁନ୍, ଆମର ଚ୍ୟାନେଲକେ ସବସ୍କ୍ରାଇବ କରି କରି ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦଉନ୍। ଜୁହାର, ମୁଇଁ ଏଜେ ଡଲି, ଆପଣମାନକେ ସ୍ୱାଗତ କରୁଛେଁ ସମ୍ବଲପୁରୀ ରିଭ୍ୟୁ ନେ। ନୀଲ ସାଗର ମ୍ୟୁଜିକାଲ ୟୁଟ୍ୟୁବ ଚ୍ୟାନେଲ ନେ ନୂଆ ବରଷରେ ଗୁଟେ ସୁନ୍ଦର ରୋମାଣ୍ଟିକ ସଙ୍ଗ ନେଇକରି ଆସୁଛନ୍, ତୋର ପାୟଲିଆ। ଗୀତକେ ଗାଇଛନ୍ ନୀଲ ସାଗର ଭାଇ ଆଉ ତାକର ସାଙ୍ଗେ ସ୍ୱାଗତିକା। ନୀଲ ସାଗର ଭାଇର ଡାର୍ଲିଂ, କଲଙ୍କ, ୱକ୍ତ ଯେନ୍ତା ସୁପର ଡୁପର ହିଟ୍ ହେଇଛେ, ଇ ଗୀତକେ ବି ହେତ୍କି ଭଲ ପାଇବାର ମିଲବା ବୋଲି ପ୍ରଡକ୍ସନ ଟିମ୍‌ର ଆଶା ଅଛେ। ଇଟାକେ ଲେଖିଛନ୍ ଆଜିକାଲି ଟ୍ରେଣ୍ଡିଂରେ ଥିବାର ବବଲୁ ବାଗ, ଯିଏ କି ଗେହ୍ଲେଇ, ବେବି ତୋ ଠୁମକା, ହୋଲେ ହୋଲେ, ହେନ୍ତା ସୁପର ଡୁପର ହିଟ୍ ଗୀତ ମାନେ ଲେଖି ସାରିଛନ୍। ସଙ୍ଗୀତେ ସଜେଇଛନ୍ ୱକ୍ତ ଏନ୍ତା ସୁପର ଡୁପର ହିଟ୍ ଗୀତ ଦେଇଥିବା ରାଜା ବାଗ। କୋରିଓଗ୍ରାଫ କରିଛନ୍ ଅନୁପ କେୱତ ଆଉ ଗଜେନ୍ଦ୍ର ଜିକେ। ଡିଓପିରେ ଅଛନ୍ ସୁଜିତ ସାହୁ ଆଉ ଟୁବୁଲ ସିଂ। ଗୀତକେ ପ୍ରଡ୍ୟୁସ କରିଛନ୍ ଶ୍ୟାମ ସାଗର। ଇଟା ଟିଜରର ଲିଙ୍କଟା ଆମର ଡିସ୍କ୍ରିପସନରେ ଅଛେ, ଆପଣମାନେ ଯାଇକରି ଦେଖିପାରବେ। ଆଉ ନୀଲ ସାଗର ମ୍ୟୁଜିକାଲ ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଆଜିର୍ ଲାଗି ଏତ୍କି, ଫେର୍ ଭେଟ୍ମା ନୂଆ ଭିଡିଓ ନେ। ଜୁହାର, ଜୟ ମା ସମଲେଇ।